ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର୍ ସ୍ୱାଗତ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ମୁଇଁ ଯେନ୍ତାକି ମୋର୍ ବ୍ୟାକ୍ ସାଇଡ଼୍ରେ ତମେ ଦେଖିପାରୁଥିବ କି ଗୋଟେ ହେଡ଼ିଂ ଅଛି, ଯେନ୍ଟାକି ଇଂଲିଶ ଲାଙ୍ଗୁଏଜ୍ ଆଉ ଏଟା ଗ୍ରାମାର ବୋଲିକରି। ତ ମୁଇଁ ଇଂଲିଶ ଲାଙ୍ଗୁଏଜ୍କେ ନେଇକରି ମୁଇଁ କ୍ଲାସ୍ ଆନିଛେଁ। ଆଉ କେନ୍ତା କରି ଆମେ ଇଂଲିଶ ଭାଷାକେ ଧୀରେ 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 କେନ୍ତା କରି ଶିଖ୍ମା, କେନ୍ କେନ୍ ଜିନିଷ୍କେ ପହଲାନୁ ଶିଖତ୍ ଶିଖତ୍ ଗଲେ ଆମେ ଇଂଲିଶ ଗ୍ରାମାରଟା ଧୀରେ ଧୀରେ ଶିଖିପାର୍ମା, ତ ସେଟା ମୁଇଁ ତମକେ ବତାମି। ଆଉ ଆଜି ଗୁଟେ ଇଟା ଇଣ୍ଟ୍ରୋଡକ୍ସନ୍ କ୍ଲାସ୍ ଏ। ତ ଚାଲୁନ୍ ଶୁରୁ କର୍ମା, ବେଶୀ ଲେଟ୍ ନାଇଁ କରୁନ୍। ଯେନ୍ତାକି ହେଡ଼ିଂ ଅଛେ କି ଇଂଲିଶ ଲାଙ୍ଗୁଏଜ୍। ଇଂଲିଶ ଲାଙ୍ଗୁଏଜ୍ ବେଲେ ଗୁଟେ ଇଂରାଜୀ ଭାଷାକେ କୁହାଯାଉଛେ। ଲାଙ୍ଗୁଏଜ୍ ବେଲେ କାଣା? ଫାର୍ଷ୍ଟ ଆମେ ଜାନ୍ମା ଲାଙ୍ଗୁଏଜ୍ ବେଲେ କାଣା, କି କେନ୍ସି ବି ଗୁଟେ ସାଉଣ୍ଡଟେ ଯେତ୍କି ବେଲେ ଗୁଟେ ମିନିଂ, ଗୁଟେ ଅର୍ଥଟେ ଦଉଛେ, ସେତେବେଲେ ଆମେ ସେଟାକେ ଗୁଟେ ଭାଷା କହୁଛୁଁ। କି ଯେତ୍କି ବେଲେ ସବୁ ଭାଷାରେ ତାର୍ ଯେତ୍କି ବି ତାର୍ ମାନେ ସାଉଣ୍ଡ ଅଛି, ସେ ସାଉଣ୍ଡ ମାନକର୍ ଯେତ୍କି ବି ମିନିଂ ଅଛି, ସେ ସବୁ ମିନିଂ ମାନକୁ ନେଇକରି ଆମର୍ ଭାଷା ଗଠିତ ଏ। ଭାଷା ଯେତେବେଲେ ଆମେ ଶିଖୁଛୁଁ, ତ ଏଇଟା ଜାନବାର୍ କଥା କି ଭାଷା ଯେତେବେଲେ ଆମେ କହୁଛୁଁ, ଭାଷା କେନ୍ତା ବନୁଛେ କି କେତେଟା ଶବ୍ଦ ମାନକେ ନେଇକରି ଭାଷା ବନୁଛେ। ସେନ୍ତା ଇଂରାଜୀ ଭାଷାକେ ଯଦି ଆମେ କହେମା, ତ ଇଂରାଜୀ ଭାଷାଟା, ଇଂଲିଶ ଲାଙ୍ଗୁଏଜଟା, ସେନ୍ତା ଇଂଲିଶର ୱାର୍ଡ଼ ମାନକୁ ନେଇକରି ଇଂଲିଶ ଲାଙ୍ଗୁଏଜ ବନୁଛେ। ଯେତ୍କି ବେଲେ କେନ୍ସିଟା ୱାର୍ଡ଼, ଯେତେବେଲେ କେନ୍ସିଟା ଶବ୍ଦ, ୱାର୍ଡ଼, ସେ ଅର୍ଥ ଯେତେବେଲେ ପ୍ରଦାନ କରୁଛେ, ତାର୍ ଗୁଟେ ମିନିଂଫୁଲ୍ ଯେତେବେଲେ ତାର୍ ଅର୍ଥ ଆସୁଛେ, ମିନିଂ ଆସୁଛେ, ସେତେବେଲେ ସେଟାକେ ଆମେ ଗୁଟେ ୱାର୍ଡ଼ କହେମା। ଫର୍ ଏକ୍ଜାମ୍ପଲ୍, ମୁଇଁ ଗୁଟେ ୱାର୍ଡ଼ଟେ କହେମି କି ଇଟା ଟ୍ରି। ଇଟା କାଣା? ଟ୍ରି। ଏକ୍ଚୁଆଲି ଟ୍ରି ବେଲେ ଗୁଟେ ଆମେ ଜାନିଛୁ ଯେ ହଁ, ଟ୍ରି ବୋଲିକରି ଗୁଟେ ଜିନିଷଟେ ଅଛେ, ତାକେ ଟ୍ରି କହେସନ୍, ଆଉ ଇଟା ଗୁଟେ ୱାର୍ଡ଼ ବନଲା। ସେମ୍ ଇଟାକେ ଯଦି ମୁଇଁ ଏନ୍ତା ଲେଖିଦେମି, ଏଟ୍, ଏଟାକେ ପଢ଼ି ତ ପାର୍ମା ଆମେ, ଗୁଟେ ସାଉଣ୍ଡ ବାହାରବା, କେଁ ବୋଲି ବାହାରବା? ଏଟ୍ ବୋଲିକରି। ବଟ୍ ଇତାର୍ ଇ ଯେନ୍ ଶବ୍ଦ ଅଛି, ଇ ଶବ୍ଦରେ କିଛି ଜିନିଷ୍ ଇନକା ଅଛି କି କେନ୍ସିଥିର ନାଁ ଏ କି କାଣାକେ ଆମେ କହେସୁଁ କି ଆମେ ଏନ୍ତା କେବେ ଶୁନିଥିନା? ନାଇଁନ। ଯଦି ନାଇଁନ, ତ ଇଟା ମିନିଂଫୁଲ୍ ୱାର୍ଡ଼ ନାଇଁସେ, ଅର୍ଥାତ୍ ଇଟା ଆମକେ ଅର୍ଥ ପ୍ରଦାନ ନାଇଁ କରବାର୍। ଯଦି ଅର୍ଥ ପ୍ରଦାନ ନାଇଁ କରବାର୍, ତ ଇଟା ଗୁଟେ ୱାର୍ଡ଼ ନାଇଁସେ। ଠିକ୍ ଅଛେ? ତ ଯେତ୍କି ବି ୱାର୍ଡ଼ ମାନେ ଅଛନ୍, ସବୁ ୱାର୍ଡ଼ର କାଣା ମିନିଂ ରହିଛେ। ଆଉ ୱାର୍ଡ଼ ଆମେ ହେତେବେଲେ କହେମା, ଯେତ୍କି ବେଲେ କେନ୍ସି ବି ୱାର୍ଡ଼ ଯେତେବେଲେ ତାର୍ ମିନିଂ ଦଉଛେ, ତବ୍ ଯାଇକରି ସେଟାକେ ଆମେ କହିପାର୍ମା କାଣା ବୋଲି, ସେଟା ୱାର୍ଡ଼ ଏ ବୋଲିକରି। ଠିକ୍ ଅଛେ? ସେଣ୍ଟେନ୍ସ, ଯେନ୍ ଇଂଲିଶରେ ଆମେ ଗୁଟେ ବାକ୍ୟଟେ କହୁଛୁ, ଗୁଟେ ଧାଡ଼ିଟେ ଯେତେବେଲେ ଆମେ ଲେଖିଦେମା, ସେଣ୍ଟେନ୍ସ କେତେବେଲେ କହେସୁଁ କି କେତେଟା ଶବ୍ଦର ସମାହାର ଅଛେ, ସମଷ୍ଟିକେ ଆମେ ଗୁଟେ ବାକ୍ୟର ରୂପ ଦେସୁଁ। ଗୁଟେ ଧାଡ଼ିରେ ଯେତେବେଲେ ଆମେ ଲେଖ୍ସୁଁ, ସେତ୍କି ବେଲେ ସେଟା ଗୁଟେ ବାକ୍ୟ କୁହାଯାଏସି। ଯେତେବେଲେ ସେ ଗୁଟେ ବାକ୍ୟଟା ପୁରା ଗୁଟେ ମିନିଂଟେ ଦେବା, ଗୁଟେ ମିନିଂକେ ପୋର୍ଟ୍ରେ କରବା, କି ସେ ଯେନ୍ ଧାଡ଼ିରେ ଲେଖା ହେଇଛେ ଯେନ୍ କଥାଟା, ସେଟା ଗୁଟେ କମ୍ପ୍ଲିଟ୍ ମିନିଂଟେ ଯେତେବେଲେ ଆସ୍ବା, ସେତ୍କି ବେଲେ ଯାଇକି ଆମେ ସେଟାକେ ଗୁଟେ ବାକ୍ୟ କହିପାର୍ମା। ଆଚ୍ଛା, ବାକ୍ୟକେ ବନବାର୍ ଆଗନୁ ଫାର୍ଷ୍ଟ କାଣା ହେଲା ଆମର୍ ପାଖେ? ୱାର୍ଡ଼। ଫାର୍ଷ୍ଟ ହେଲା, ଦେଖ, ଆମେ ପହଲା ସେଣ୍ଟେନ୍ସ ମୁଇଁ ଲେଖ୍ନି, "I am going to school." ହେଲା, ଏଟା ମୁଇଁ ସ୍କୁଲ ଯାଉଛେଁ, ମୁଇଁ ସ୍କୁଲ ଯାଉଛେଁ। ତାପରେ ଲେଖ୍ନି "I go", ମୁଇଁ ଯାଏସି। ତ ଇନ ଦେଖ, ଇନ କେତେଟା ୱାର୍ଡ଼ ଅଛେ। ତ ଇ ଯେନ୍ ଇଟା ଗୁଟେ ୱାର୍ଡ଼ ହେଲା, ସିଙ୍ଗଲ୍ ଲେଟର୍ ୱାର୍ଡ଼, M ଗୁଟେ ସିଙ୍ଗଲ୍, ମାନେ ଇଟା ଡବଲ୍ ଲେଟର୍ ୱାର୍ଡ଼। ଏଥିରେ ଏନ୍ତା ସେମ୍ ପାଞ୍ଚଟା ଲେଟର୍ ଅଛେ, ଏଥିରେ ଦୁଇଟା ଲେଟର୍ ଅଛେ। ଇଟା ସବୁ ଗୁଟେ ଗୁଟେ କାଣା? ୱାର୍ଡ଼। ଯେତେବେଲେ ବହୁତ ସାରା ୱାର୍ଡ଼ ଯେନ୍ ମାନେ ଦୁଇଟାରୁ, ଗୋଟେ ସେଣ୍ଟେନ୍ସ ହେବାର୍ ଲାଗି କମ୍ ସେ କମ୍ ଦୁଇଟା ୱାର୍ଡ଼ ଦରକାର। ତ ଆଉ ଯେତେବେଲେ ସେମାନେ କମ୍ପ୍ଲିଟ୍ ମିନିଂ ଦେବେ, ସେଟା ଗୋଟେ ବାକ୍ୟ ବନବା। ତ ଇହାଦେ ଆମର୍ ପାଖେ କେତେଟା ୱାର୍ଡ଼ ଅଛେ? ଏକ, ଦୁଇ, ତିନି, ଚାରି, ପାଞ୍ଚ। ଆଉ ଗୋଟେ ଜିନିଷଟେ ମନେ ରଖ, କହିଦଉଛେଁ କି ଗୋଟେ ୱାର୍ଡ଼ ହେବାର୍ ଲାଗି ଗୋଟେ ଲେଟର୍ ବି କାଫି ଏ। ଯେନ୍ତା କି ତୁମର ଆଗରେ ଗୁଟେ ଏକ୍ଜାମ୍ପଲ୍ ଇଟା ମୁଇଁ ଦେଇପାରମି, ଆଇ। ଆଇର ଅର୍ଥ ମୁଁ, କି ମୁଇଁ ନିଜେ ଆଇ। ତ ଇଟା ଗୁଟେ ସିଙ୍ଗଲ୍ ଲେଟର୍ ବି ଗୁଟେ ୱାର୍ଡ଼ କ୍ରିଏଟ୍ କରିପାରସି, ଗୁଟେ ୱାର୍ଡ଼ ବନିପାରସି। ତ ଇ ଯେନ୍ ଟୋଟାଲ୍ ଗୁଟେ ସେଣ୍ଟେନ୍ସ, ଇଟା କମ୍ପ୍ଲିଟ୍ ମିନିଂ ଦଉଛେ କି ମୁଇଁ ସ୍କୁଲ ଯାଉଛେଁ ବୋଲିକରି, ଆଇନ ମୁଇଁ ସ୍କୁଲ ଯାଏସିଁ ବୋଲିକରି। ତ ଇଟା କମ୍ପ୍ଲିଟ୍ ମିନିଂ ଦଉଛନ୍। ତ ଇ ଜାଗାରେ ଦେଖ, ଆମେ କେତେଟା ୱାର୍ଡ଼ ଲେଖିଛୁଁ। ତ ଇ ଯେନ୍ ୱାର୍ଡ଼ ମାନକୁ ନେଇକରି ଆମର୍ ଇଂରାଜୀ ଭାଷାଟା ବନିଛେ। ଗୁଟେ ଭାଷାଟେ କେନ୍ତା ବନିଛେ? ଯେତେବେଲେ ଗୁଟେ ଗୁଟେ ପର୍ଟିକୁଲାର ଗୁଟେ ଗୁଟେ ୱାର୍ଡ଼ର ମିନିଂ ଅଛେ, ଆଉ ସେ ମିନିଂ ମାନେ ଯେତେବେଲେ ଗୁଟେ ଧାଡ଼ିରେ ଆମେ ଲେଖୁଛୁଁ, ଗୁଟେ ବାକ୍ୟରେ, ଆମେ ଗୁଟେ ବାକ୍ୟ ହିସାବରେ ସେଟାକେ ଯେତେବେଲେ କରୁଛୁଁ, ଆଉ ସେ ବାକ୍ୟ ଟୋଟାଲ୍ ଗୁଟେ ଅର୍ଥଟେ ଆମକେ ଦଉଛି ବୋଇଲେ ଏଇଟା ଗୁଟେ ଫିର୍ ଭାଷା ବନି ଯାଉଛି। ହେଲା, ତ ଏଇଟା ଆମେ ଗୁଟେ ଭାଷା କହେମା। ଯଦି ତାର୍ ମିନିଂଫୁଲ୍ ନାଇଁନ, ତ ସେଟା ଗୁଟେ ଭାଷା ବି ବନି ନି ପାରେ, କି ତାହାକେ ଆମେ ଗୁଟେ ଭାଷା ନି କହିପାରୁ। ହଁ, ହେଟା ଗୁଟେ ସାଉଣ୍ଡ ଆମେ କହିପାରମା, ଗୁଟେ ଧ୍ୱନି କହିପାରମା, ସ୍ୱରଟେ କହିପାରମା କି ତାର୍ ଗୁଟେ ସାଉଣ୍ଡ ଅଛେ ବୋଲିକରି। ଠିକ୍ ଅଛେ, ତ ଏଇଟା ଗୁଟେ ଓଭରଅଲ୍ ଗୁଟେ ସେଣ୍ଟେନ୍ସ ବାବଦରେ ଆମର ଗୁଟେ ନଲେଜ୍ ଗଲା। ଦେନ୍ ଦେଖ, ଯେତ୍କି ବେଲେ ଆମେ ଗୁଟେ ବାକ୍ୟଟେ ଲେଖୁଛୁଁ, ହେତ୍କି ବେଲେ ବିଭିନ୍ନ ପ୍ରକାର ୱାର୍ଡ଼ ଆସୁଛି, ବିଭିନ୍ନ ପ୍ରକାର ୱାର୍ଡ଼ ଆସୁଛି। ଆଉ ସେ ୱାର୍ଡ଼ ମାନକେ ଆମେ ଆଗଡ଼େ ପଛାଡ଼େ ସେ ହିସାବରେ ଆମେ ଲେଖୁଛୁଁ, ଆଉ ଯେତେବେଲେ ସେଟା କମ୍ପ୍ଲିଟ୍ ମିନିଂ ଦଉଛି। ତ ଇ ଟୋଟାଲ୍ ଯେନ୍ ଷ୍ଟ୍ରକ୍ଚର୍ ଅଛି, ଇ ଷ୍ଟ୍ରକ୍ଚର୍ ବନାବାର୍ ଲାଗି ଯେନ୍ ରୁଲ୍ ଆଉ ରେଗୁଲେସନ୍ ଲାଗ୍ସି, ସେଟାକେ ଆମେ କାଣା କହେସୁଁ? ସିଣ୍ଟେକ୍ସ। କି ସିଣ୍ଟେକ୍ସ ଜରିଆରେ ହିଁ ଏ ସବୁ ଜିନିଷ୍ ଇଟା ହେସି କି ଆମେ ସ୍କୁଲକେ ଲାଷ୍ଟ ରଖମା, ଟୁ କେ ତାର୍ ଆଗଡ଼େ ରଖମା, ଦେନ୍ ଇଟା ହେଲ୍ପିଂ ଭର୍ବ, ଗୋଇଂ, ଆଇ, ଏ ସବୁ ଜିନିଷର ଗୁଟେ ଥ୍ରୁ ଆଉଟ୍ ଗୁଟେ କାଣା ତାର୍ ଗୁଟେ ୱାନ୍ ବାଇ ୱାନ୍, ଟୁ, ଥ୍ରୀ, ଏନ୍ତା ଏଥିରେ ଗୁଟେ ତାର୍ କାଣା କହେସନ୍, ପ୍ରଣାଳୀ ଅଛି, ଲେଖବାର୍ ପ୍ରଣାଳୀ ଅଛି। ସେ ଯେନ୍ ଗୁଟେ ଲାଙ୍ଗୁଏଜକେ ଲେଖବାର୍ ପ୍ରଣାଳୀ, ଯେନ୍ ଗୁଟେ ଲାଙ୍ଗୁଏଜକେ ଲେଖବାର୍ ପ୍ରଣାଳୀକେ ଯେନ୍ ଆମେ ରୁଲ୍ ରେଗୁଲେସନ୍ ବ୍ୟବହାର୍ କରସୁଁ, ସେଟାକେ କହେସନ୍ ସିଣ୍ଟେକ୍ସ। ହେଲା, ଖାଲି ଏଇଟା ଇଂଲିଶ ଲାଙ୍ଗୁଏଜ ବୋଲିକରି ନାଇଁ, ଆମର୍ ଓଡ଼ିଆ ଭାଷା ହେଲା, ସମ୍ବଲପୁରୀ ଭାଷା ହେଲା, ସବୁ ଭାଷା, ଇ ଆମର୍ ଭାରତର, ଇ ପୁରା ସାରା ସଂସାରର ଯେତ୍କି ବି ଏକଦମ୍ ଭାଷା ରହିଛେ, ସେ ସବୁ ଭାଷାକେ ଯେତେବେଲେ ଆମେ ଲେଖୁଛୁଁ, କହୁଛୁଁ, ଇ ଟୋଟାଲ୍ ପ୍ରଣାଳୀକେ ଆମେ କାଣା କହେସୁଁ? ସିଣ୍ଟେକ୍ସ ବୋଲି କୁହାଯାଏସି। ତ ଆମର୍ ମାନେ ଡାଉଟ୍ ଆସ୍ବା କି ୱାର୍ଡ଼ ତ ଅଛି, ଇ ୱାର୍ଡ଼ ମାନେ କେତେ ପ୍ରକାର ହେଇଥିବା? ଆଚ୍ଛା, କେତେ ପ୍ରକାର ହେଇଥିବା? ଭାବ ତ, କେତେ ପ୍ରକାର ହେଇଥିବା? ତମେ ଭାବୁଥ ବହୁତ ସାରା ପ୍ରକାର ଥିବା କି ଏକଦମ୍ ପୁରା ହଜାର ହଜାର, ଶହ ଶହ ପ୍ରକାର ଥିବା ଏନ୍ତା ୱାର୍ଡ଼ ମାନେ? ନାଇଁ, ଇଂରାଜୀ ଭାଷାରେ ଖାଲି ଆଠ ପ୍ରକାର, ଆଠ ପ୍ରକାର ଭିତରେ ସବୁ ଟୋଟାଲ୍ ଯେତ୍କି ବି ଆମର୍ ଇଂରାଜୀ ଭାଷାର ୱାର୍ଡ଼ ମାନେ ଅଛେ, ସବୁକେ ରଖାଯାଇଛେ। ଆଉ ସେଟାକେ ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍ ବୋଲିକରି କୁହାଯାଏସି। ଯେନ୍ତା ଯେତ୍କି ବେଲେ ଆମେ ସବୁ ୱାର୍ଡ଼କେ ଲେଖ୍ସୁଁ। ଆଚ୍ଛା, ଇନ ଜାଗାନ ମୁଇଁ ଟିକେ ମାନେ ଜଷ୍ଟ ଇନ ମୁଇଁ ଇଣ୍ଟ୍ରୋଡକ୍ସନ୍ ଇ ୱାର୍ଡ଼ ମାନଙ୍କରଟା ଦେଇଦେସି କି ଇହାଦେ ଇଟା ଗୁଟେ କାଣା? ଆଇ। ଆଚ୍ଛା, ମୁଇଁ ଇନ ଆଇକା, ସରି, ମୁଇଁ ଇଟାକେ ଆଇକେ ଇନକା ସବଜେକ୍ଟ ମାନୁଛେଁ। ହେଲା, ମୁଇଁ ଇଟାକେ ସବଜେକ୍ଟ ମାନୁଛେଁ। ସବଜେକ୍ଟ ବୋଇଲେ କାଣା, ଫିର୍ ବତାମି। ଆଉ ଆଇକେ ଛାଡ଼ିକରି ବାକି ଯାହା ଯାହା ବି ଇନ ଅଛେ, ଏମ୍ ଗୋଇଂ ଟୁ ସ୍କୁଲ, ଇ ସବୁକେ କାଣା କହେସନ୍? ପ୍ରେଡିକେଟ୍। ଠିକ୍ ଅଛେ, ଏଟାକେ କାଣା କହେସନ୍? ପ୍ରେଡିକେଟ୍। ଠିକ୍ ଅଛେ, ଏଟାକେ ପ୍ରେଡିକେଟ୍ କହେସନ୍। ଆଉ ଏଟାକେ ଗୁଟେକେ ସବଜେକ୍ଟ କହେସନ୍। ତ ଏଟା ତ ଗଲା ଗୁଟେ ଏନ୍ତା ଟାଇପ୍ର, ଏଟା ଫାର୍ଷ୍ଟ ମୁଇଁ ବତାମି ନେକ୍ସଟ। ବଟ୍ ଏଟାର ଇଣ୍ଡିଭିଜୁଆଲ, ଅର୍ଥାତ୍ ଏଟାର ତାର୍ ନିଜେ ଏକଲା ଏକଲା ଯେନ୍ ଅର୍ଥ ଅଛେ, ଏଟା ସ୍କୁଲ ବୋଇଲେ ବିଦ୍ୟାଳୟ, ଟୁ ଏଟା ବି ବିଦ୍ୟାଳୟ ବୋଇଲେ ଗୁଟେ ଜାଗାର ନାଁ ଏ, ଏଟା ନାଉନ୍ ଏ, ଟୁ ଏଟା ପ୍ରେପୋଜିସନ୍ ଏ, ହେଲା, ଏଟା ପ୍ରେପୋଜିସନ୍ ଏ, ଠିକ୍ ଅଛେ। ଏଟା ଗୋଇଂ ଭାର୍ବ ଏ, ବଟ୍ ଇ ଜାଗାନ କାଣା ଏ? ମେନ୍ ଭାର୍ବ ଏ। ଏଟା ଏମ୍, ଇନ କାଣା ଏ? ହେଲ୍ପିଂ ଭାର୍ବ ଏ। ଠିକ୍ ଅଛେ, ଏଟା ବି ଭାର୍ବ ଏ, ବଟ୍ କାଣା ଏ? ଗୁଟେ ହେଲ୍ପିଂ ଭାର୍ବ ଏ। ଆଇ କାଣା ଏ? ସବଜେକ୍ଟ ତ ଆମେ ଜାନିଛୁ, ସବଜେକ୍ଟ ଆମେ ଜାନଲେ କି ଏଟା ସବଜେକ୍ଟ ଏ, ବଟ୍ ଏଟା କାଣା ଏ? ପ୍ରୋନାଉନ୍ ଏ। ଠିକ୍ ଅଛେ, ଏଟା ପ୍ରୋନାଉନ୍ ଏ। ତ ଇନ ଇହାଦେ ଆମେ ଦେଖନା ଯେ ଗୁଟେ ପ୍ରକାର ୱାର୍ଡ଼ ଅଛେ ନାଉନ୍, ଗୁଟେ ପ୍ରକାର ୱାର୍ଡ଼ ଅଛେ ପ୍ରିପୋଜିସନ୍, ଗୁଟେ ପ୍ରକାର ୱାର୍ଡ଼ ଅଛେ ଭାର୍ବ, ଆଉ ଗୁଟେ ପ୍ରକାର ୱାର୍ଡ଼ ଅଛେ ପ୍ରୋନାଉନ୍। ତ ହେନ୍ତା ଏଟା ତ ଏକ, ଦୁଇ, ତିନ୍, ଚାରଟା ଆମେ ଇନ ଏ ଗୁଟେ ସେଣ୍ଟେନ୍ସରେ ଜାନନା। ବଟ୍ ଏନ୍ତା ଟୋଟାଲ୍ କେତେଟା ୱାର୍ଡ଼ ଅଛେ ଯେନ୍ଟା କି ପୁରା କମ୍ପ୍ଲିଟ୍ ଇଂଲିଶ ଲାଙ୍ଗୁଏଜରେ ବ୍ୟବହାର ହେସି, ଆଉ ସେଇ ଆଠେ ୱାର୍ଡ଼ର ଦେନ୍ ସବୁ ଜିନିଷ୍ ଇହାଦେ ବନୁଛେ, ସବୁ ଆମର୍ ସେଣ୍ଟେନ୍ସ ବନୁଛେ, ଆଉ ସେତ୍କିଟା ୱାର୍ଡ଼କେ ହିଁ ବ୍ୟବହାର କରାଯାଏସି। ହଁ, ସେ ଯେତ୍କି କ୍ୟାଟାଗୋରୀ କରାଯାଇଛେ, ସେ ଭିତରେ ଫିର୍ ସେଟା ମାନେ ସେ ପ୍ରକାର ୱାର୍ଡ଼ ମାନେ ସେ ଭିତରେ ଫିର୍ ରହେସନ୍। ଠିକ୍ ଅଛେ, ଫାର୍ଷ୍ଟ ଆମେ ଲେଖ୍ମା ୱାର୍ଡ଼ସ୍। ଦେଖ, ଫାର୍ଷ୍ଟ ହେବା ନାଉନ୍, 2 ନମ୍ବର ପ୍ରୋନାଉନ୍, 3 ନମ୍ବର ଆସବା ଏଡଜେକ୍ଟିଭ, ଫୋର୍ଥରେ ଆସବା ଆମର୍ ଭର୍ବ, ଫିଫ୍ଥରେ ଆସବା ଏଡଭର୍ବ, ସିକ୍ସଥରେ ଆସବା ଆମର୍ ପ୍ରେପୋଜିସନ୍, ସେଭେନ୍ଥ ହେବା ଆମର୍ କଞ୍ଜଙ୍କସନ୍, NC, ଏଇଟ୍ଥରେ ହେବା ଆମର୍ ଇଣ୍ଟରଜେକ୍ସନ୍। ଠିକ୍ ଅଛେ, ଇଣ୍ଟରଜେକ୍ସନ୍। ତ ଇ ଯେନ୍ ଆଠିଟା ଟାଇପ୍ର ୱାର୍ଡ଼ ଆସଲେ, ଇଟା ହେଲେ ନାଉନ୍ ହେଲା, ପ୍ରୋନାଉନ୍ ହେଲା, ଏଡଜେକ୍ଟିଭ ହେଲା, ଭର୍ବ ହେଲା, ଏଡଭର୍ବ, ପ୍ରିପୋଜିସନ୍, କଞ୍ଜଙ୍କସନ୍, ଇ ସବୁକେ ଆମେ କାଣା ବୋଲି ନାଁ କରସୁଁ? ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍ ବୋଲିକରି କହେସୁଁ। ତ ଯେତେବେଲେ ଆମେ ପଢ଼ସୁଁ କି ପାର୍ଟ ଅଫ୍ ସ୍ପିଚ୍ କାଣା ବୋଲିକରି, ବୋଇଲେ ଆମେ ଇ ଆଠିଟାକେ ହିଁ ପଢ଼ସୁଁ। ଠିକ୍ ଅଛେ, ଇ ଆଠିଟାକେ ହିଁ ଆମେ ପଢ଼ସୁଁ। ଆଉ ଇ ବାବଦରେ ଆମେ ଜାନସୁଁ ନାଉନ୍, ପ୍ରୋନାଉନ୍, ଏଡଜେକ୍ଟିଭ କାଣା ଏ ବୋଲିକରି। ତ ଇ ଏଇଟ୍ ପାର୍ଟ ଅଫ୍ ସ୍ପିଚ୍, ଇତାର୍ ଛଡ଼ା ଆଉ ଗୁଟେ ଜିନିଷଟେ ଅଛେ, ଯେନ୍ଟା କି ଇ ଏଡଜେକ୍ଟିଭ ଭିତରେ ହିଁ ଆମର୍ ଅଲଗ୍ ଅଲଗ୍ ଲାଙ୍ଗୁଏଜରେ ଅଛେ, ବଟ୍ ଇଂଲିଶରେ ଟିକେ ସେପାରେଟ୍ ଅଛେ। ଲେକିନ୍ ଆମେ ବି ଇତାକେ ଇ ଭିତରେ ଏଖା ହିଁ ପଢ଼ମା। ଏଡଜେକ୍ଟିଭରେ କାଣା ଆସୁଛି? ଡିଟରମିନର। 2 ନମ୍ବର ଆର୍ଟିକଲ। ଠିକ୍ ଅଛେ, ଆଉ ଇ ଡିଟରମିନର ଭିତରେ ବି କାଣା ଅଛେ? କ୍ୱାଣ୍ଟିଫାୟର୍ସ। କ୍ୱାଣ୍ଟିଫାୟର୍ସ ମାନେ ଅଛନ୍ କେନ୍ଥିରେ? ଡିଟରମିନରରେ। ଆଉ ଆର୍ଟିକଲ, ଆର୍ଟିକଲରେ ଆମେ ଜାନିଛୁଁ ଏ, ଏନ୍ ଆଉ ଦ ପଢ଼ସୁଁ। ତ ଇ ସବୁ ଆଏସି ଇଥିକା। ବଟ୍ ଇ ସବୁ ଜିନିଷ୍, ଇ ତିନିଟା ଯେନ୍ ଅଛେ, ଇ ତିନିଟା ଆଏସି ଆମର୍ କେନ୍ଥି? ଆଡଜେକ୍ଟିଭରେ ଆଏସି। ଆଉ ଇ ଆଡଜେକ୍ଟିଭଟା ଆମର୍ ଏଇଟ୍ ପାର୍ଟ ଅଫ୍ ସ୍ପିଚ୍ର ଯେନ୍ ଅଛେ, ସେଥିର୍ ଗୁଟେ ଭାଗ୍ ଏ। ଅର୍ଥାତ୍ ଇ ଏଇଟ୍ ପାର୍ଟ ଅଫ୍ ସ୍ପିଚ୍ ଯେନ୍ ଅଛେ, ଇ ଭିତରୁ ଗୁଟେ ପାର୍ଟସ୍ କାଣା ଏ? ଆଡଜେକ୍ଟିଭ। ଠିକ୍ ଅଛେ, ତ ଇଟା ହେଲା। ତ ନେକ୍ସଟ ଭିଡ଼ିଓରେ ମୁଇଁ ଇଟା ଗୁଟେ ଗୁଟେ ପ୍ରପର୍ ଯେନ୍ଟା ନାଉନ୍ ଟିକେ ଟିକେ ଫାର୍ଷ୍ଟ ବେସିକ୍ ଇଣ୍ଟ୍ରୋଡକ୍ସନ୍ ଦେଇଦେମି କି ନାଉନ୍ କାଣା ଏ, ପ୍ରୋନାଉନ୍ କାଣା ଏ, ଆଡଜେକ୍ଟିଭ କାଣା ଏ, ଭର୍ବ କାଣା ଏ, ଆଡଭର୍ବ। ତାରପରେ ଆମେ ଥ୍ରୋଲି ୱାନ୍ ବାଇ ୱାନ୍ ତାରପରେ କାଣା କର୍ମା, ନାଉନ୍ କାଣା ଏ, କେତେ ପ୍ରକାର ଏ, କାଣାକେ ନାଉନ୍ କହେସନ୍, ବାକ୍ୟରେ କେନ୍ ପ୍ରକାର ୟୁଜ୍ ହେଇଛେ ତାର୍, ହେଲା। ତ ଇ ସବୁ ଜିନିଷ୍ ମାନେ ଇନ ଆସ୍ବା, ଠିକ୍ ଅଛେ, ନେକ୍ସଟ ଭିଡ଼ିଓରେ। ବଟ୍ ଇହାଦେ ଏତ୍କି ତମେ ଜାନ୍ଲ କି ଆମେ ଗୁଟେ ଇଂଲିଶ ଲାଙ୍ଗୁଏଜ୍, ଯେନ୍ଟା ଇଂରାଜୀ ଭାଷାକେ ଆମକେ ଶିଖବାର୍ ଲାଗି ଫାର୍ଷ୍ଟ ଯେନ୍ ମାଧ୍ୟମଟା ଆମକେ ଦରକାର ପଡ଼୍ସି, ସେଟା ହେଲା ଆମର୍ କାଣା? ସେଣ୍ଟେନ୍ସ ଆମେ ଯେନ୍ ଲେଖ୍ସୁଁ, ସେଟାକେ ସିଣ୍ଟାକ୍ସ କହେସନ୍। ଆଉ ଇଂଲିଶ ଗ୍ରାମାର ଯେତେବେଲେ ଆମେ ପଢ଼ୁଛୁଁ ଏଟା, ତ ଇଂଲିଶ ଗ୍ରାମାରରେ ଆମକେ କେତେଟା ୱାର୍ଡ଼, ଯେନ୍ ୱାର୍ଡ଼ ମାନେ ବ୍ୟବହାର ହେସି, ଯେତ୍କି ବି ୱାର୍ଡ଼ ଅଛେ, ସେ ୱାର୍ଡ଼ଟା ଆଠ ପ୍ରକାର ଥିସି, ଆଉ ସେ ଆଠି ପ୍ରକାର ୱାର୍ଡ଼କେ ମୁଇଁ ଇନକା ଲେଖ୍ଲି, ଠିକ୍ ଅଛେ? Okay, then see you.